ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଏକ ଥିବେ। କହୁ ତ ଥିବେ ଯେ ଦିଦି, ତମେ ତ ଭିଡ଼ିଓ ନାଇଁ ଦିଆଁ ବୋଲିକରି କହୁଥିଲ, ତ ତମର ତ ଟ୍ରାଇପୋଡ୍ ଠିକ୍ ଅଛେ, ତ ତମେ କେନ୍ତା କରି ଭିଡ଼ିଓ ଦଉଛ? କହୁଥିଲ ଯେ ଭିଡ଼ିଓ ନାଇଁ ଦିଆଁ ବୋଲିକରି, ଭିଡ଼ିଓ ତ ଦଉଛ ବୋଲିକରି ତ କହୁଥିବେ, ମୁଇଁ ଜାନିଛେଁ। ତ ମୁଇଁ ଆଗରୁ ଆଗରୁ କହିଦଉଛେଁ, ଇଟା କିନି ଯେନ୍ ଦିନ ଆମେ ହସ୍ପିଟାଲ୍ ନେ ଯାଇଥିନୁ, ମେଡିକାଲ୍ ଯାଇଥିନୁ, ସେଦିନ ସକାଲର୍ ଭିଡ଼ିଓ ଏ। ଆରୁ ମୁଇଁ କିନି ଭିଡ଼ିଓ ମୁଇଁ ଜାନି ହିଁ ନାଇଁ ପାରିଥିଲି ଯେ ମୋର୍ ପାଖେ ଗୁଟେ ଭିଡ଼ିଓ ଅଛେ। କାଲି ଯେତେବେଲେ ମୁଇଁ ସବୁ ଡିଲିଟ୍ କରୁଥିଲି କିନି ମୁଇଁ ଦେଖିଲି ଯେ ଭିଡ଼ିଓଟେ ଅଛେ, ସେଥିର୍ଲାଗି ମୁଇଁ ଭାବଲି ଚାଲ ଆପଣମାନଙ୍କ ସାଙ୍ଗେ ବି ସେୟାର କରିଦେସି ବୋଲିକରି। ତ ସକାଲେ ଉଠଲି, ପହେଲା ଦୁଆର୍ ଘରକେ ବନ୍ଧା ଚତରା କନି। ଆର୍ ହେନ୍ତା ନାଇଁସେ ଯେ ମୁଇଁ ଦିମାଗ୍ ନାଇଁ ଲଗାମି ବୋଲିକରି, କାରଣ ହର୍ ଦିନ୍ ଯଦି ମୋର୍ ନିକେ ପଏସା ଆସୁଛେ, ତ ମୁଇଁ କାଁ ହେଲା ଯେ ମୁଇଁ ସେଥି ଦିମାଗ୍ ନାଇଁ ଲଗାମି କହ? ମୁଇଁ ତ କିଛି ବି କରିପାରେ, ଜାନିଛ କିନି? ତ ଯେନ୍ଟା ଲିଗାଲ୍ କାମ୍ ବୋଲ ତ, ହେନ୍ତା ଇଲିଗାଲ୍ କାମ୍ ମୁଇଁ କିଛି ବି ନାଇଁ କରେ। ତ ବସ୍ ହେନ୍ତା ଦିମାଗ୍ ଟିକେ ଲଗାମି ଆରୁ ଭିଡ଼ିଓ ଟିକେ ବନେଇକରି ଆପଣମାନଙ୍କ ସାଙ୍ଗେ ସେୟାର କରମି। ଦିନକେ ଦୁଇ ପଇସା ଯଦି ଆରାମସେ ଘରେ ବସିକରି ମିଲୁଛେ, କାଁ ହେଲା ଯେ ମୁଇଁ ନାଇଁ ବନାମି ଭିଡ଼ିଓ କହ କିନି? ତ ସେଇଟା ଟ୍ରାଇପୋଡ୍ କେବକେ ଆସ୍ବା ଯେ କେଜାନି, ଲେକିନ୍ ଜଣେ ହସୁଥିଲେ କାଁ ଯେ ମୁଇଁ ଟ୍ରାଇପୋଡ୍କେ ଟ୍ରାଇପୋଡ୍ କହୁଛେଁ କି ଟ୍ରାଇପୋଡ୍ କାଣା କହେସନ୍ ଯେ ମୁଇଁ ନାଇଁ ଜାନେ, ଲେକିନ୍ ମୁଇଁ ଟ୍ରାଇପୋଡ୍ ବୋଲି ବୁଝିଛେଁ, ତ ମୁଇଁ ଟ୍ରାଇପୋଡ୍ ବୋଲିକରି ହିଁ କହୁଛେଁ। ତ ଆପଣମାନେ ଆମର୍ ଭିଡ଼ିଓ ଦେଖସନ୍, ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, ନାଇଁ ପାସରିବେ। ଇନ ଅଂଶିକା ଆସ୍ଲା, ମତେ ସେ ବି ବନ୍ଧେଇ ଲାଗୁଛେ, ନାଇଁ ବନ୍ଧା ଥାଉ ବୋଲିକରି କହିଲେ ବି ସେ ନାଇଁ ମାନେ ଆର୍ ବନ୍ଧେଇ ଲାଗୁଥିଲା। ସେ ପୁରା ଉଜା ବନ୍ଧା କରବାଟା ସେ ପୁରା ଏକ୍ସପର୍ଟ, ଆଘ ଆଘ, ଜାନିଛ କିନି? ଇଥି ଡ୍ରେସ୍ ଗୁଟେ, ସେଥି ଡ୍ରେସ୍ ଗୁଟେ, କେଁ ମନ୍କେ ପିନ୍ଧସି ଯେ ମୁଇଁ ହେଟା ବୁଝି ନାଇଁ ପାରେ, ଲେକିନ୍ ଭଲ୍ ଦିଶଛି ଇଟା ନି। ତ ବସ୍ ସେଟା ଥିଲା କଥା। ଆର୍ ଇ ପ୍ୟାଣ୍ଟଟା କିନି ତାର୍ କକା ଆନିଦେଇଥିଲେ ସାୟଦ୍, ସେ ଯେତେବେଲେ ଛୋଟ୍ ଥିଲା। ଆରୁ ହଁ, ନାଇଁ, ଇଟା ମୁଇଁ ଘିନିଦେଇଥିନି, ତାର୍ କକା ଆନିଦେଲା ତ ଏବେ ବି ଢଣଗୁଛେ। ସେତେବେଲେ ଟାଇଟ୍ ହଉଥିଲା ଯେ କିନି ପିନ୍ଧି ନାଇଁ ଥିଲା, ଆରୁ ଏବେ ସେଟା ଢଣଗି ଯାଉଛେ, ତ ସେଟା ବି ନାଇଁ ପିନ୍ଧବାର୍, କେବେ ବି ନାଇଁ ପିନ୍ଧବାର୍, ଜାନିଛ କିନି? ସେଟା ଢଣଗି ଯାଏସି ପୁରା, ଅଣ୍ଟାନୁ ତ ଖୁସିଲି ଏଖା ଯାଏସି, ତ ପିନ୍ଧବା କେନ୍ତା କରି କହ? ତ ହେଥିର୍ ଲାଗି କିନି ନାଇଁ ପିନ୍ଧବାର୍। ତ ଦେଖିନି ଯେ କେରେଟ୍ ମାନେ ସବୁ ଗଦା ହେଇକରି ପଡ଼ିଛେ, ଇଆଡ଼େ ସିଆଡ଼େ ବିଛି ହେଇକରି। ତ ମୁଇଁ ଭାବୁଛେଁ ପୁରୁନା କେରେଟ୍ ମାନେ ଯେନ୍ଟା ଅଛେ କିନି ସେଟା ମାନକେ ସବୁ ବିକିଦେମି ବୋଲ ତ, ଯେନ୍ଟା ଫଟା ଟୁଟା ପୁରୁନା କେରେଟ୍ ଅଛେ ସେଟାକେ ଆଲୁ ବଦଲାବାର୍ ଗାଡ଼ି ଆସ୍ଲେ, ଗାଡ଼ି ମନ୍ତେ ଏବେ ପିକଅପ୍ ମନ୍ତେ ବି ଆଲୁ ବାଲା ମାନେ ବୁଲୁଛନ୍, ତ ହେମାନେ ଆସ୍ଲେ କିନି ମୁଇଁ ବିକିଦେମି। ମିକ୍ସଚର୍ ମାନେ ଏନ୍ତା ଦେସନ୍, ତାପରେ ମାନେ ପଏସା ବି ଦେସନ୍, ଆଲୁ ଦେସନ୍, କନ୍ଦା ଦେସନ୍, ତ ସେ ଲୋକମାନେ ଆସ୍ଲେ କିନି ମୁଇଁ ଏଟା ସବକେ ଫଟା ଟୁଟାଟା ମାନକେ ବିକିଦେମି। ଦେଖୁଛେଁ ସେ ଲୋକ୍ କେତେବେଲେ ଆଏସି ଯେ, ଖରା ମାସ୍ ହେଲା ନା ଯେ ମୁଇଁ ଦେଖା ବି ନାଇଁ ପାଏବାର୍, କାରଣ 9 ବାଜଲା ବେଲେ ଘରେ ଭରି ହେଇ ଦେସୁଁ, ତ ଆମେ ବାହାରକେ ବି ନାଇଁ ବାହାରୁଁ କହ, ହେଥିର୍ଲାଗି ତ ଜାନି ବି ନାଇଁ ପାରୁଁ। ତ ବସ୍ ସେଟା ଥିଲା କଥା। ଇଟା ମାନେ ସବୁ ସଫା ସୁତରା କରସିଁ, ତାପରେ ଯାଇକରି ଗାଧା ବୁଡ଼ା କରମି। ତ ଇଟା ବନେ ଦିନ୍ ହେଲା ନା ମୁଇଁ କେରେଟ୍ ମନକେ ଇ ସାଇଡ୍, ଏକ୍ଚୁଆଲି ମୁଇଁ ବେର୍ ଏରିଆକେ ବନ୍ଧାବାର୍ ଏଖା ନାଇଁ, ବହୁତ ଦିନ୍ ହେଇଗଲା ମୁଇଁ ନାଇଁ ବନ୍ଧାବାର୍, ତ ହେଥିର୍ଲାଗି ଏଖା ଅବସ୍ଥା ହେଇକରି ପଡ଼ିଛେ। ମୁଇଁ ଦେଖୁଥିନି କେନ୍ କେନ୍ ନିକେ କେଁ କେଁଟା ଅଛେ। ଏକ୍ଚୁଆଲି ଇଆଡ଼େ କିନି ବହୁତ ଗନ୍ଧୁଛି କେଁଥିର୍ ଲାଗି, ତ ମୁଇଁ ସାପ୍ ଗମ୍ କାଣା ମରିଛେ କି କାଣା ଏନ୍ତା ଭାବିକରି ଏକା ମୁଇଁ ସଫା କରୁଛେଁ। ଲେକିନ୍ ଗନ୍ଧୁଥିଲା, ସେ ଗୁଟେ ଛତି ପକେଟ୍ଟେ ଥିଲା ବଲ ତ, ସେଟା ଗନ୍ଧୁଥିଲା। ମାନେ ଏନ୍ତା ଗନ୍ଧବା କିନି ରାଏତ୍ ହେଲା ବେଲେ କିନି ଆମେ ଦୁଆରେ ଖୋଉଛୁଁ, ଘରେ ତ ଝାଲ୍ ଗହଦୁଛେ କେନ୍ତା ବତରେ କହନି ନା, ତ ଏନ୍ତା ବତରେ ଗନ୍ଧବା ଯେ କିନି ପୁରା ନାକର୍ ବେଲ୍ ଜଲିଗଲା ବାଗି ଗନ୍ଧବା। ତ ହେଥିର୍ ଲାଗି ମୁଇଁ ଭାବଲି, ଆଏଜ୍ ଯେତେବେଲେ ଦିନ୍ ବେଲିଆ କିନି ମୁଇଁ ଟାମଡ଼ି ପକାସି, କାଣା ମରିଛେ କି କାଣା ଏ ବୋଲିକରି। ତ ଦେଖନି ଯେ ଛତି ପେକେଟ୍ ଗୁଟେ ସେଟା ଥିଲା, ସେଟା ବି ଗନ୍ଧୁଥିଲା କେତେ ବତରେ ଯେ କାଣା କହେମି। ତ କେରେଟ୍ ମାନକେ ସବୁ ରଖିଦେନି, ତାପରେ ଇନିକେ ବନ୍ଧେ ବୁନ୍ଧା ଦେମି, କେଚରା କିଛନ୍ ନାଇଁ ଫିକି ଯାଇପାରେ। ତ ମତେ ମିଲିଗଲା ଜନି ଚୁପା ଗୁଟେ, ଆରୁ ଯେନ୍ଟା କି ମୁଇଁ ରଗଡ଼ି ହେବାରେ କାମ୍ ଦେବା। ଆପଣମାନେ ଏଇଟାର ତ ନେକ୍ସଟ ପାର୍ଟ ଦେଖି ସାରିଥିବେ ନା, ମୋର୍ ପାଖେ ଭିଡ଼ିଓ ନାଇଁ ନା ବୋଲି ମୁଇଁ ଭାବୁଥିନି, ଲେକିନ୍ ଭିଡ଼ିଓ ଥିଲା, ତ ମୁଇଁ ପୋଷ୍ଟ କରି ଦଉଛେ। ତ ଆପଣମାନକେ, ମତେ କିନି, ଆପଣମାନେ କେନ୍ ଛାପରେ ଭୋଟ ଦେବେ, ମାନେ ଶଙ୍ଖ ଛାପରେ ଭୋଟ ଦେବେ କି ପଦ୍ମ ଛାପରେ ଭୋଟ ଦେବେ? ଇଲେକ୍ସନ୍ ପାସ୍କେ ଆସ୍ଲା ନା, ଆମର୍ ଇନ ତ 12 ତାରିଖ କି 13 ତାରିଖ ଅଛେ ଇଲେକ୍ସନ୍। ତ ଇଲେକ୍ସନ୍ ଲାଗି ତ ଧଡ଼ାଧଡ଼ ଯେନ୍ ବତରେ ମିଟିଂ ହଉଛେ ଯେ କାଣା କହେବ, ମାନେ ଯେତେ ପଏସା ଯେନ୍ ଯେନ୍ ରଖିଥିସନ୍ କିନି, ସବୁ ପଏସା ଖାଲି ଇଥି ଖର୍ଚ୍ଚା କରସନ୍ ଏନ୍ତା ଲାଗ୍ସି, ଯେନ୍ ପଏସା କି କିଛି କାମରେ। ଯେନ୍ ଦେଖ ମିଟିଂ କରସନ୍ କିନି, ମତେ ଇ ଜିନିଷଟା ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ କହିଦଉଛେଁ ବଲ ତ। ଯେନ୍ ମିଟିଂ କରସନ୍ କିନି ଯେ ଆମ୍କେ ଭୋଟ୍ ଦେବ, ଆମ୍କେ ଭୋଟ୍ ଦେବ, ଲୋକମାନେ ଟିକେ ସମାବେଶ ହେସନ୍, ଗାଡ଼ି ମଟର୍ ଏନ୍ତା ଯେନ୍ କରସନ୍ ଯେ କିନି, ସେ ପଏସାଟା ଯଦି କିନି କାହାକେ ଭଲ୍ କାମରେ ଯଦି ଲଗାତେ, ଯେନ୍ ମିଟିଂ କରି କରି କିନା ଆମ୍କେ ଭୋଟ୍ ଦେବ, ଆମ୍କେ ଭୋଟ୍ ଦେବ ବୋଲଥିସନ୍, ହେଟା କେତେ ଫାଇଦା ହେତା କହ? ସେ ଲୋକମାନଙ୍କର ବି ଫାଇଦା ହେତା। ବେକାର ବେକାର ପଏସା ଖର୍ଚ୍ଚା ହେଇଯାଏସି ଏନ୍ତା ଲାଗ୍ସି। ଗାଡ଼ି ମାନେ ତ ଲୁଟି ପକାସନ୍ ଜାନିଛ, ପୁରା କେତେ କେତେ ପଏସା ଲୁଟି ପକାସନ୍। ତାପରେ ଅଂଶିକାକେ ଇନ କୁରି ଦେନି, ଖୁରିକିନାକେ ମାଞ୍ଜି ଦେନି। ଅଂଶିକା ପଢ଼ିଗଲା ବଲ ତ ସକାଲୁ ଉଠଲେ ବି କାମ୍ କରବ ବେଲେ ହେଲେ ସରୁଛେ କେଁ କହ? କାଲ୍‌କେ ନୁ କିନି ମୁଇଁ ରାତିନୁ ଏଖା ଖୁରିକିନାକେ ଧୁଇଦେମି, ସକାଲ ବେଲିଆ ଖୋବଟେ ଖୁରିକିନା ହଉଛି ବୁଆ। ମୁଇଁ ରାତି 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 ଥର ଧୁଇଦେମି, ଖାଏଲା ଖୁରି କିନା କିଛି ଖୋବ୍ ନାଇଁ ହୁଏ ନା। ତ ବସ୍ ସେଟା ଥିଲା କଥା। ଆରୁ ଏକ୍ଚୁଆଲି ଏବେ ବିବାଦରେ ଆଇସଛି ଯେନ୍ ଯୋଗେଶ ଜୋଜୋ ମାନେ ଯେନ୍ ଗୁଟେ କମେଡି ବନେଇଥିଲେ ନାଇଁ କେଁ, ଶଙ୍ଖ ଛାପ୍ ଆରୁ ଶଙ୍ଖ ଛାପରେ ଭୋଟ୍ ଦେମା ବୋଲିକରି, ତ ହେଇଟା ଗୁଟେ ବିବାଦରେ ଆସିଯାଇଛେ। ତ ଦେଖ, ଯାହାର ଯେନ୍ତା ମନ୍ ଏ, ଯେନ୍ ଯେନ୍ ଛାପ୍‌କେ ସମର୍ଥନ କଲା। ଆରୁ ଦେଖ, ଆମର୍ ଓଡ଼ିଶାରେ ତ ନବୀନ ସରକାର ହିଁ ପାଞ୍ଚ ଥର ହେଲା ନା ରାଜ୍ୟ ରାଜ୍ କରୁଛନ୍। ଲେକିନ୍ ଯାହାର ଯେନ୍ତା ମତ ଏ, ମାନେ କେନ୍ ପଦ୍ମ ଛାପ୍‌କେ ଭଲ୍ ବଏଲା ତ କେନ୍ ଶଙ୍ଖ ଛାପ୍‌କେ ଭଲ୍ ବଏଲା, ଯାହାକେ ଯେନ୍ଟା ଭଲ୍ ଲାଗଲା ସେ ହେନ୍ତା ଦେଖବ ବେଲେ କିନି ପଦ୍ମ ଛାପ୍ ବି ତାର୍ କାମ୍ କରୁଛେ, ଶଙ୍ଖ ଛାପ୍ ବି ତାର୍ କାମ୍ କରୁଛେ, ହେନ୍ତା କିଛି ନାଇଁ ସେ। ଲେକିନ୍ ଯେନ୍ ଯାହାକେ ଭୋଟ୍ ଦେଇ ପାରଲା, ଆପଣମାନେ କେନ୍ ଛାପ୍‌କେ ଭୋଟ୍ ଦେବେ? ଆମର୍ ସାଇଡ଼୍ ତ ହୋ ରେ ବୁଆ, ଯେନ୍ ବତରେ ଧୁମାଧୁମ୍ ଚାଲିଛେ ଭୋଟ୍‌ର ଇଟା ମାନେ ଯେ କାଣା କହେମା। ଭୋଟ୍ ସରଲା ପରେ ଖାଲି ବସ୍ ଭୋଟ୍‌ରେ କିନି 2 ଦିନ୍ ନ୍ୟୁଜ୍‌ରେ ଖାଲି ଇଟା ଦେଖବାର୍ ଲାଗି ମିଲବା ଯେ କେନ୍ ପାର୍ଟିର କେତେ ଭୋଟ୍ ହେଲା, କେନ୍ ପାର୍ଟି ଜିତଲା, କେନ୍ ପାଖେ କେନ୍ MLA ହେଲା, କେନ୍ MP ହେଲା, ଓହ, ଇ ସବୁରେ ଚାଲିଥିବା। ତ ଆପଣମାନେ କହେବେ କେନ୍ ସାଇଡ଼୍‌ରେ ଭୋଟ୍ ଯାଉଛି ଆପଣମାନଙ୍କର। ଆମର୍ ତ ପତା ନାଇଁ, ମୁଇଁ ଜାନିଛନ୍, ଜାନିଥିଲେ ବି ନାଇଁ କହେଁ, କାରଣ କାହାରନୁ ପଇସା ନି କରି ମୁଇଁ ନାଇଁ ଦିଆଁ, କାରଣ 500 ଟଙ୍କାରେ କିଏ ବିକ୍ରି ହେବା ରେ ବୁଆ? ସେ ମୋର୍ ହେଇଟା ଏ, 500 ଟଙ୍କାରେ କିଏ ବିକ୍ରି ହେବା କହ? ଯଦି 5-10 ହଜାର ଦଉଥିତେ ଗୁଟେ ଭୋଟ୍ ପ୍ରତି ବେଲେ ସେଟା ଗୁଟେ ବିକ୍ରି ହେଇକରି ଲାଭ୍ ବି ଦେତା, ପଇସା ନି କତ ଭୋଟ୍ ଦେଇଛୁ ବାକି, ହେ କି ନି? ତ ବସ୍ ସେଟା ଥିଲା କଥା। ଆରୁ ତାପରେ ମୁଇଁ ଗାଧି ବୁଡ଼ି ପକାଲି। ଘରେ ତ ଯେନ୍ ଗରମୁଛି ଯେ କହନି ନା, ତ ମୁଇଁ ହେଥିର୍ ଲାଗି ଚୁଆଁ ନିକେ ପଲେଇ ଆସିଥିନି, ମଖା ଘସା ଟିକେ କରମି ବୋଲିକରି। ଏନିକେ କିନି ଟିକେ ଭଲ୍ ଲାଗ୍ସି ଜାନିଛ କିନି, ମାନେ ସବୁଆଡ଼େ ଗଛ୍ ଖୁଟ୍ ଅଛି କିନି, ହେଥିର୍ ଲାଗି ଭଲ୍ ଲାଗ୍ସି। ଆପଣମାନଙ୍କର ସେ କେତେ କେତେ ପଇସା ଭାଗ୍ କରୁଛନ୍ ଯେ ମତେ କେହି କହେବେ କମେଣ୍ଟ କରି କରି। ଇନ ମୋର୍ ହାତେ ନା ସେଦିନ ଆମ୍ ଚାଁଛନି କିନି, ହେଥିର୍ ଲାଗି ଲସି ଲାଗିଯାଇଛେ ଯେ ମୁଇଁ କାଣା ହେଇଛେ ରେ ବୋଲିଥିନି। ତାର୍ ପାଉଡର୍ ଟିକେ ଲଗେଇ ପକାସି। ମୋର୍ ମୁହଁ କେତେ ନି କେତେ ବଡ଼୍ ଦିଶଛେ ନା। ଏକ୍ଚୁଆଲି ବୟସ୍ ହିସାବରେ ଲୋକ୍ ମୁଟା ହେଇଯାଏସି, ବୟସ୍ ହିସାବରେ ହିଁ ବଡ଼୍ ଦିଶସି ବାଗିର୍ ଲାଗ୍ସି। ମୋର୍ ବି ତ ଏଜ୍ ହେଲା ନା, କେନ ଏଜ୍ ନାଇଁ ହେବା ତାହେଲେ, 25 ବର୍ଷ ହେଲେ ପାଖେ ଅଛେ କି କହ କିନି। ତ ହେଥିର୍ ଲାଗି ସାୟଦ୍ ମୋର୍ ବି ମୁହଁ ଏନ୍ତା ବଡ଼୍ ଦିଶୁଛେ। ତ ବସ୍ ଇନ ମୋର୍ କାମ୍ ସରଲା। ମଖା ଘସା କରି ସାରନି, କଜଲ ଟିକେ ଲଗେଇ ପକଉଛେ। କଜଲ ଲଗାଲେ ଭଲ୍ ନାଇଁ ଲାଗେ ଖରା ଦିନେ, ଫିର୍ ବି ଲଗାସି, କାରଣ ଖରା ଦିନେ କିନି ଆଁଖ୍ ଟିକେ ଜଲସି, ହେଥିର୍ ଲାଗି ମୁଇଁ କଜଲ ଟିକେ ଟିକେ ଲଗାସି ଆଁଖି ନା। ବାକି ଭଲ୍ ଦିଶସି କି ନାଇଁ ଯେ କହେବେ। ତ ଚାଲନ୍ ଫିର୍ ଜଲ୍ଦି ଜଲ୍ଦି ଲଗେଇ ଲୁଗା ପକାମା। ନଖ୍ ପାଲିସ୍ ଟିକେ ବି ଲଗଉଛେଁ ରାତିରେ ମୁଇଁ। କେଁ କେଁ କାମ୍ କରୁଥିସି କେଜାନି। ନଖ୍ ପାଲିସ୍ ଲଗେଇ କରିକିନି ମୁଇଁ ଦେଖୁଛେଁ କେତେ ବତରେ ହାତ୍ ଦେଖୁଛେଁ, ତାପରେ ଆସ୍ନି ଘରକେ। ଆର୍ ଆଏଜ୍ କିନି ମୁଇଁ ଫ୍ରିଜ୍ ପୁଛ୍ମି। ତ ପହେଲା ଫ୍ରିଜ୍‌ର ଲାଇଟ୍ ବନ୍ଦ କରନି, ମାନେ ଲାଇଟ୍ ମାନେ ଯେନ୍ କରେଣ୍ଟ ଆଏ ସେଟା ବନ୍ଦ କରନି। ତାପରେ ଇନ ମୁଇଁ କାଲି ଅଙ୍ଗୁର ଆନିକରି ଆସିଥିନି, ତ ସବୁ ଖାଇ ଦେଇଛନ୍ ଛୁଆମାନେ, ଜାନିଛ କିନି, ଦୁଇ ଚାରିଟା ଖାଲି ଅଛି। ତ ମୁଇଁ ଗୁଟେ ବାଗି ଖାଇନି। ଇଟା କିନି 200 ଟଙ୍କା କେଜି, ତ ପାଏ ବାଗି ଆନିକରି ଆସିଥିନି। ମୁଇଁ ତ ପଇସା ହିଁ ନାଇଁ ଧରିଥିନି, ତ କେନ୍ ଆଡ଼ୁ ହେଲେ ଆନତି କହ? ତାପରେ ଇଟା ମୁଇଁ ଦେଖୁଥିନି, ଲୋକଟେ ଆସିଥିଲା, ଜାନିଛ, ମଧୁଆଟା ଗୁଟେ ଲୋକ୍ ଆସିଥିଲା। ମତେ ଭଲ୍ ନାଇଁ ଲାଗେ ମଧୁଆ ଲୋକମାନେ ଘରକେ ଆସ୍ଲେ। ତାପରେ ମତେ ଏଟା ଭେଣି ଶାଗ୍ ସୁଗି ଅଛି କେଁ ବୋଲିକରି କହେଲା କେ, ହଏ ଅଛି ଯେ ମୁଇଁ ରେଟ୍ ନାଇଁ ଜାନେ ବେନି। ତାପରେ ମାନେ ମିତ ଗୋତ ବୋଲିକରି ବି ଲୋକ୍ ଠକସନ୍, ଜାନିଛ। ଆମେ ଯଦି ତା ଲୋକର୍ ଘରକେ ଯାଇକରି ହେନ୍ତି ଠକମୁ ବୋଇଲେ କେନ୍ତା ଲାଗ୍ବା କହନୁ? ତ ଫେର୍ ବି ମୁଇଁ ଦେଇଦେସି, ମୁଇଁ ଜାନିଥିସି ଫେର୍ ବି ଇ ଲୋକଟା ଠକୁଛେ ବୋଲିକରି, ଫେର୍ ବି ମୁଇଁ ଜାନିଥିସି, ଫେର୍ ବି ମୁଇଁ ଦେଇଦେସି, ଜାନିଛ। ହଁ, ଆମ ଧର୍ମେ ଖାଇଥଉଥିଲେ ବୋଲିକରି, କାରଣ ସେମାନେ ଦିନେ ଛନେ ସିନା ଖାଇବେ, ଆମେ ସବୁଦିନ ଲାଗି ଗରିବ୍ ନାଇଁ ହେଇଯାଉଁ। ମୋର୍ ହେନ୍ତା ଭାବନା ଏ, ହେଥିର୍ ଲାଗି ମୁଇଁ ଦେଇଦେସି। ଲୋକମାନେ ମତେ କିନି ବହୁତ୍ ଠକି ଠକି ନେଇଯାଏସନ୍। ତ ଇନ ତାପରେ ମୁଇଁ ପୁରା ମାନେ ଭଲସେ କରି ପୁଛି ଦଉଛେଁ। କେତେ ଦିନ୍ ହେଲା ନା ପୁଛମି ପୁଛମି ବୋଲୁଛେଁ, ଆଏଜ୍ ପୁଛମି, କାଏଲ୍ ପୁଛମି ବୋଲିକରି, ଲେକିନ୍ ପୁଛି ନାଇଁ ପାରବାର୍। ଇଟା କିନି ମୁଇଁ ମିତା ସାଙ୍ଗେ କଥା ହଉଥିନି, ଲୋକମାନେ ଏନ୍ତା ବି ଥିସନ୍ ହୋ ଦେଖ ବୋଲିକରି। ତାପରେ ଇଟା ପୁରା ଫ୍ରିଜ୍‌କେ ପୁରା ଭଲସେ କରି ସଫା କରିଦେମି। ତ ଆମର୍ ସାଇଡ଼୍ କେନ୍ ଜିତବା ଯେ ମୁଇଁ ଆପଣମାନଙ୍କୁ କହେମି। ଦୁଇଟା ହି ମାନେ ଭଲ୍ ଭଲ୍ କ୍ୟାଣ୍ଡିଡେଟ୍ ମାନେ ଉଠିଛନ୍ ବୋଲେ ତ, ଗୁଟେ ଶଙ୍ଖ ଛାପରେ, ଗୁଟେ ପଦ୍ମ ଛାପରେ। ଏବେରୁ ମୁଇଁ ନାଁ ନେଇ ନି ପାରେ, ତ ପରେ ଜିତଲା ପରେ ଯାଇକରି କହେମି କେନ୍ ଛାପ୍ ଜିତଲା ଆର୍ ମୁଇଁ କେନ୍ ଛାପରେ ଭୋଟ୍ ଦେଇଥିନି ବୋଲି। ଏବେରୁ ନାଇଁ କହେଁ, କାରଣ ଇଟା ଟପ୍ ସିକ୍ରେଟ୍ ଅଛି, ନାଇଁ ହେଲେ ସଭେ ଲୋକ୍ ଫିର୍ ମତେ କୁଟବେ ଦୁର୍ଗୁଟା। ତ ଚାଲନ୍ ଫେର୍ ଜଲ୍ଦି ଜଲ୍ଦି ମୁଇଁ ସଫା କରିଦେସି ଫ୍ରିଜ୍‌କେ। ସତ୍ କହବାକେ ଗଲେ କିନି ଏନ୍ତା ଥରେ ଥରେ ଚେଞ୍ଜ କରବାଟା ବି ଭଲ୍ ଏ। ଯେନ୍ତା କି ଆମେ କିଛି ଦେଖ, ଆମର୍ ମଖା ଘସାରେ ଚେଞ୍ଜ କରୁଛୁଁ, ପିନ୍ଧନରେ ଚେଞ୍ଜ କରୁଛୁଁ, ଖାଇବାରେ ଚେଞ୍ଜ କରୁଛୁଁ। ତ କିଛି କିଛି ଆମର୍ ଦେଶ୍ ଲାଗି ବି ଆମେ ଚେଞ୍ଜ କରବାର୍ କଥା। 5-5 ବର୍ଷ ନବୀନ ପଟ୍ଟନାୟକ ରାଜ୍ କରିଛନ୍, ତ ପଦ୍ମ ଛାପକେ ବି ଘାଏ ଆନବାର୍ କଥା ଯେ ସେ କେନ୍ତା କାମ୍ କରୁଛେ ବୋଲିକରି। କିଛି ଭଲ୍ ହେଇପାରେ ତ କିଛି ଖରାପ୍ ବି ହେଇପାରେ। ଏନ୍ତା ନାଇଁସେ ଯେ ଭଲ୍ ଏଖା ହେବା କି ପୁରା ଖରାପ୍ ଏଖା ହେବା ବୋଲିକରି। କାହେ ସବୁ ଜିନିଷ୍ଟା ଚେଞ୍ଜ ବି କରବାର୍ କଥା ଏ। ଲେକିନ୍ ସବକର୍ ମତ ସମାନ ତ ନାଇଁ ଥାଏ। କାହାର୍ ମତଦାନରେ କିଏ ଜିତୁଛେ, କାଣା ହଉଛେ, ସେଟା ତ ଆମେ ବି ନାଇଁ ଜାନୁ କି ତମେ ବି ନାଇଁ ଜାନ, କିଏ ବି ନାଇଁ ଜାନ। ଲେକିନ୍ ଟିକେ ସେଲିବ୍ରିଟି ଲୋକମାନେ ଯଦି ଏନ୍ତା ଯଦି କେନ୍ ଜିନିଷ୍ଟାକେ ସପୋର୍ଟ କରବେ, ଧର କେନ୍ ଛାପ୍‌କେ ସପୋର୍ଟ କରବେ, ଲୋକମାନେ ସେ ଜିନିଷ୍ଟାକେ ହିଁ ଭଲ୍ ବଲବେ କିନି। ହେଥିର୍ ଲାଗି ଗଲା ଥର ବି ମୁଇଁ ଯେନ୍ କହିଥିନି କିନି, ତ ମତେ ଗଲା ଥର ବି ଜଣେ ମତେ କମେଣ୍ଟ କରିଥିଲେ, ଏନ୍ତା ଦିଦି ନାଇଁ କହେବ, ଏନ୍ତା କେନ୍ ଛାପ୍‌କେ ଆମେ ଭୋଟ୍ ଦେମୁ, କେନ୍ ଛାପ୍ ଜିତବା, ଏନ୍ତା କଥା ମାନେ ନାଇଁ କହେବ, କାରଣ ତମେ ସୋସିଆଲ ମିଡ଼ିଆରେ ଅଛ ବୋଲିକରି। ତ କେତେ ବିବାଦ ଦେଖ, ମୁଇଁ ଛୋଟ୍‌ଟା କ୍ରିଏଟର୍ ବୋଲିକରି ମୋର୍ ସାଙ୍ଗେ ହେନ୍ତା କିଛି ବିବାଦ ନାଇଁ ହେଲା, ଲେକିନ୍ ବଡ଼ଟା ଯଦି କ୍ରିଏଟର୍ ହେଇଥିତି ବୋଇଲେ ମୋର୍ ସାଙ୍ଗେ ବିବାଦ ହେଇଥିତା ଆର୍ ଝଗଡ଼ା ଭିତରକେ ମୁଇଁ ବି ପଶିଥିତି, ଯେନ୍ତା ଯୋଗେଶ ଜୋଜୋ ପଶିଛନ୍, ହେ କିନି? ତ ଗ୍ୟାସ୍ ଫ୍ରିଜ୍‌କେ ପୁଛିଦେନି, ତାପରେ ଘରକେ ପୁଛୁଛେଁ, ତାପରେ ଗ୍ୟାସ୍‌କେ ପୁଛିମି, ତାପରେ ଯାଇକରି ମୁଇଁ ରାନ୍ଧମି। ଇଟା ବହୁତ ଟାଇମ୍ ହେଇଯାଇଥିଲା ନା, ଅଂଶିକା ବି ପଢ଼ିକରି ଆସିଥିଲା ନା, ଦେଖୁଛନ୍ କିନି, ଆସ୍ଲା ପରେ ଉଣ୍ଡୁଛେ। ତ ଇନ ଗ୍ୟାସ୍ ମୁଇଁ ପୁଛିଦେନି। ଏବେ ତକ୍ ବି ଆମର୍ କଥା ନାଇଁ ସରିଥିଲା, ପାଖାପାଖି ଆମେ 1.5 ଘଣ୍ଟା କଥା ହେଇଛୁଁ ମିତା ଆର୍ ମୁଇଁ, ଜାନିଛ। ମାନେ ଏତ୍କି ଟାଇମ୍ ତକ୍ କଥା ହେଇଛୁଁ, 1.5 ଘଣ୍ଟା ତକ୍ ବୋଇଲେ ଭାବନ୍। ତ ଇନ ତାପରେ ଗ୍ୟାସ୍‌କେ ପୁଛିଦେନି, ଆର୍ କାଣା ଟିକେ ରାନ୍ଧମି ଯେ କେଜାନି, ମତେ ହେନ୍ତା ଭାବନା ସବୁଦିନର୍, କାଣା ଆଜି ରାନ୍ଧମା? ସକାଲ୍ ପାଏଲେ କାଣା ଆଜି ରାନ୍ଧମା? କିଛି ନାଇଁ ଥିଲେ କିନି ମୁଡ୍ ପୁରା ଖରାପ୍। ତ ଇନ ତାପରେ ମୁଇଁ ଆରୁ କାଣା କର୍ମି, ଇନ ଅଂଶିକା ଦୁଆରେ ଇଟା ଖେଲୁଥିଲା, ବାଏଲ୍ ମାନେ ଆନି ଆନି କରି ସେଟାକେ ବଣ୍ଢେଇ ଦେନି। ଆରୁ ଏଜ୍ କିନି ପଖାଲ୍ କର୍ମି ଆର୍ ଘୁଘ୍ରି କର୍ମି। କାରଣ ଖରା ଦିନେ ଘୁଘ୍ରି ଖାଏଲେ କିନି ଭଲ୍ ଏ ଦେହ ଲାଗି, ହେଥିର୍ ଲାଗି କୁଲଥ୍ ଟିକେ ଆର୍ ରେହେଲ୍ ଟିକେ ଦେଇକରି ଘୁଘ୍ରି କର୍ମି, ଆରୁ କିଛି କାଣା କର୍ମି? ଆର୍ ଶାଗ୍ ଟିକେ ରାନ୍ଧମି, ଶାଗ୍ ଟିକେ ଅଛି, ଡାଲ୍ ଶାଗ୍ କିନି, ହେଇଟା ଟିକେ ରାନ୍ଧମି। ତ ଦେବ୍‌କେ ମୁଇଁ ବନେ ଦିନ୍ ହେଲା ନା କହୁଛେଁ, ଶାଗ୍ ସୁଗା ଦୁରା ଆନବ ବୋଲିକରି। ସେ ଶାଗ୍ ଆନବ ବେଲେ କିନି ଶାଗ୍ ଭିତରେ ସେ ଖାଲି ଇଟା ବୁଝିଥିସନ୍ ଯେ କିନି ଡାଲ୍ ଶାଗ୍ ଆନବାର୍ ଅଛି ମତେ, ବସ୍ ହେଇଟା ହିଁ ବୁଝିଥିସନ୍, ଆର୍ କିଛି ବି ନାଇଁ ବୁଝନ୍, ଜାନିଛ। ତ ସେଥିର୍ଲାଗି କିନି ଇଟା ମୁଇଁ ଘୁଘ୍ରି ଟିକେ କର୍ମି। ଆୟୁକେ ଡାକୁଛେଁ, ଆୟୁ, ଆୟୁ, ଆୟୁ ବୋଲିକରି ଦେଖ। ତାପରେ ଯେତେବେଲେ ଡାକ୍‌ଲି କିନି ତାପରେ ପିଟୁଥିନା, ଆର୍ କେତେ ଥର ଡାକ୍‌ନି ଯେ କିନି ସୁନା ନାଇଁ ପାବାର୍ ମୁଇଁ। ଟିଭି ଚାଲୁଛେ, ଆର୍ ଇଟା ପଙ୍ଖା ଚାଲୁଛେ ଆରୁ ବୋଲଛେ ସେଟା ଗୁଟେ। ତୁଇ ସୁନା ନାଇଁ ପାବାର୍, ତତେ ଏତ୍କି ଜୋର୍ ଜୋର୍ ସେ ରଡୁଛେଁ, ତୁଇ ସୁନା ନାଇଁ ପାବାର୍ ବୋଲିକରି ତାକେ ପିଟୁଥିନା। ମତେ ରାଗ୍ ଲାଗ୍ସି ଜାନିଛ, ଛୁଆମାନେ ଯଦି ମୋର୍ ଗୁଟେ ଦୁଇଟା ଡାକ୍‌ରେ ନାଇଁ ଶୁନ୍ଲେ କିନି, ଘରେ ଥାଇକରି ଫେର୍ ମୁଇଁ ରଡୁଛେଁ ଆୟୁ, ଆୟୁ ବୋଲିକରି। ଇଟା ତ ଧୀରେ ସେ ରଡୁଛେ, ସେଟା କେତେ ଜୋର୍ ସେ ରଡୁଥିନି, କଥା କାଣା ଏ ଜାନିଛ। ତାପରେ ଗୁଡ଼ି ବାଏଲ୍ ସବୁ ବେଟି ଦେନି, ଆର୍ ଇଟାକେ ନେସି ଧୁଇମି, ଆରୁ ତାପରେ ବସେଇଦେମି ଘୁଘ୍ରି। ତାପରେ ତ ସିଝିଲେ ତ ହେଲା, ପରଝି ଦିଅ, ଖାଇଦିଅ ଗଟ୍ ଗଟ୍। ଆପଣମାନଙ୍କୁ ଘୁଘ୍ରି ଭଲ୍ ଲାଗ୍ସି, ସେୟାର କରବେ, ମତେ ତ ଭଲ୍ ଲାଗ୍ସି ବଲ ତ। ତାପରେ ଇନ ଭାତ୍ ଦେଖୁଛନ୍ ବସେଇ ଦେଇଛେଁ, ଆରୁ ଏଖା ସାଙ୍ଗେ ହିଁ ଭାତ୍ ଆର୍ ଇଟା ଘୁଘ୍ରି କରି ବସେଇ ଦଉଛେଁ ବଲ ତ। ଘୁଘ୍ରି ଲେକିନ୍ ଲେଟ୍‌କେ ସିଝବା, ଭାତ୍ ଜଲ୍ଦି ହେବା, କାରଣ ସେ ବାଟର୍ ଗ୍ୟାସ୍ ଚୁଲ୍ହା ଆମର୍ କିନି ନି ଜଲବାର୍, ହେଥିର୍ ଲାଗି। ତାର୍ପରେ ଇନ ଧୁଇ କରି ତ ଆନିଥିନି, ପୁରା ଭଲସେ କରି ଚାର୍ ପାଞ୍ଚ ବୁଲ୍ ଏନ୍ତା ଧୁଇ ଦେଇଥିନି, ମଇଲା ପାଏନ୍ ଯେତେ ଗଲା ବାଗି। ଆରୁ ତାର୍ପରେ ଇଟା ସବୁ ଗିରି ଗିରି କରି ତଲେ ନା ଗୁଡ଼ି ଅଛେ ଏନ୍ତା ଲାଗ୍ଲା ମତେ, ତ ହେଥିର୍ ଲାଗି ଗିରି ଗିରି କରି ଦଉଛେଁ। ହେ ସଙ୍ଗେ ଦେମି ବୋଇଲେ ଫିର୍ ଗୁଡ଼ି ଭାତେ ସାଙ୍ଗେ ସାନି ହେବା ବୋଲିକରି ବଲ ତ। ଛୋଟ୍ ଛୋଟ୍ ବାଏଲ୍ ଥିଲା ଯେ ମୁଇଁ ଜାନି ନାଇଁ ପାରିଥିନି କିନି, ହେଥିର୍ ଲାଗି। ତ ଇନ ବସେଇଦେନି ଆର୍ ନୁନ୍ ଟିକେ, ହଲ୍ଦି ପାଉଡର୍ ଟିକେ ଦେଇଦେମି ଆର୍ ଇଟାକେ ଢାକି କରି ସିଝବାର୍ ଲାଗି ଛାଡ଼ିଦେମି। ଗୁଟେ ଦୁଇ ସିଟି ମାରଲେ ହେଇଯାଏସି, ଲେକିନ୍ ଆରାମସେ ସିଟି ମାରଲେ ହେଲା। ତାପରେ ଇନ ମୁଇଁ ଆସ୍ନି ଡାଲ୍ ଶାଗ୍‌କେ ବାଛା ବୁଛି କରସି। ଆଉ ଇଟା ହଉଛେ ସେ କାଏଁଟା ବୋଲସନ୍ ଗା ଇଟା, ଭାଜି ଶାଗ୍। ତ ମୁଇଁ ଏକ୍ଚୁଆଲି ଘିନିଥିଲି ସାୟଦ୍, ଇଟା 5 ଟଙ୍କାର୍ ଘିନିଥିଲି, 10 ଟଙ୍କାର୍ ଘିନିମି ବୋଲିଥିଲି, ତ 10 ଟଙ୍କାର୍ ବହୁତ କମ୍ ହେଲା, ତ ବହୁତ ବେଶୀ ହେଇଗଲା, ତ ମୁଇଁ 5 ଟଙ୍କାର୍ ଘିନ୍ଲି। ଆରୁ 5 ଟଙ୍କାର୍ ବି ବହୁତ ଏ, ଜାନିଛ କିନି, ଏତ୍କି ଗୁରା ଶାଗ୍ କିଏ ଖାଏବା? ତ ସେ ଲୋକ୍ କହୁଥିଲେ, ହେ 5 ଟଙ୍କାର୍ କେତେଟେ ଶାଗ୍ ନେବ, ଏଇଟା ଏତ୍କି ବାଗି ହେବା ବେଲାକେ ତମେ ମୁଠେ ହେଲେ ବି ଦିଅ, ଆମ ଘରକେ ହେଇଯିବା, ଲେକିନ୍ ଆମେ ଖୋବ୍ ନି କରି କାଏଁ କର୍ମୁ କହ, ଅଲଗା କିଏ ଗୁଟେ ଖାଇ ପାରବା ବୋଲିକରି ମୁଇଁ କହେନି। ଆର୍ ହେଟା ମୁଇଁ ଆନି ପକାଲି 5 ଟଙ୍କାର୍ ଶାଗ୍, ଇଟା ମୁଇଁ ଆନିଥିନି, ଦେବ୍ ନି ଆନିଥାଇ। ତ ବସ୍ ସେଟା ଥିଲା କଥା। ବହୁତ ଦିନ୍ ହେଲା ଡାଲ୍ ଶାଗ୍ ସୁଗି ବି ନାଇଁ ଖାଏବାର୍। ତ ଚାଲନ୍ ଫେର୍, ମୁଇଁ ତ ଜାନିଛନ୍ ଏନ୍ତା କାଟି କୁଟା ପକାସି ନା, କେତେ ଛିଡ଼ାବ କହ ଗୁଟେ ଗୁଟେ କରି, ସିଧା ଧରଲ କି ମୁଠା କଲ ତ କାଟିଦେଲ, ହେ କିନି? ତ ଇଟା ଜଲ୍ଦି ସେ ମୁଇଁ କାଟିଦେସି, ତାପରେ ଧୁଇ ଆନ୍ମା। ତ ବସ୍ ସେଟା ଥିଲା କଥା। ଆରୁ କାଣା ତାଲି ଖରା ଦଉଛେ ଯେ କହନି ନା। ତ ମୁଇଁ ଯାଉଛେଁ ଇଟା ଶାଗ୍ ଧୁଇବାର୍ ଲାଗି ଚୁଆଁ ଶାଗ୍‌କେ। ଦେଖୁଛ ଡାବି କେନ୍ ଗୁଟେ ଇଟା କିନି ଫେର୍ ଉଘିରେ ଦେଇଛି। ମୁଇଁ ଡାବି କରି ଯାଇଥିଲି ମାତର୍। କେନ୍ କାଏଁ କରମି? ଖାଲି ଗୁଟେ ଲୋକ୍ ହି ଯଦି ଜିମ୍ମେଦାରୀ ନେବା ବେଲେ କାଏଁ କରମି କହ? ସବୁ ଲୋକ୍, ଚଷମା ପଡ଼ିଯାଏସି ରେ ଗୁଟେ ବୋଲି ଅଛି। ସବୁ ଜିନିଷ୍ ଯଦି ଗୁଟେ ଲୋକ୍ କରବା, ମାନେ କାହାର୍ ଦାୟିତ୍ୱ ନାଇଁ ନା, ଯାହା ଯେନ୍ତା ପଡ଼ିଛେ ପକେଇ ଦିଅ, ଫିକି ଦିଅ, ଯେନ୍ତା ପଡ଼ିଛେ ପଡ଼ିଥାଉ, ଆମର୍ କାଏଁ ଯାଉଛି ନିଆ। ମାନେ ମୁଇଁ ହି ଗୁଟେ ଅଛେଁ ଘରେ ନା। ତ ମୁଇଁ ଆପଣମାନଙ୍କୁ ଗୁଟେ କଥାଟେ କହିଦେବାର୍ ଲାଗି ଚାହୁଁଛେଁ। ଶୀତଲା ତଲକେ ଟିକେ ଯାଏସି, ବହୁତ ଖରା ଦଉଛେ। ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେଁ ଯେ ଯଦି ମୋର୍ କିଛି ବି ପ୍ରୋବ୍ଲେମ୍ ହେଲା, ମୁଇଁ ବାହାନା, ଷ୍ଟାଇଲ୍, ନଟଙ୍କି ଯାହା ବି ଆପଣମାନଙ୍କୁ ଦେଖଉଛେଁ ନା, ଆପଣମାନେ ମତେ ପଇସା ଦେବେ ନା ମୋର୍ ଘରର୍ କାମ୍ କରିଦେଇ ଆସବେ, ଦୁଇଟା ଭିତରୁ ତ କିଛି ବି ନା କରନ୍। ତ ମୁଇଁ ନଟଙ୍କି କରିକରି ଆପଣମାନଙ୍କୁ ଦେଖାଇଲେ ମତେ କାଣା ମିଲବା କହ? କି ମୁଇଁ ଓଭର୍ କାଣା ଦେଖେଇ ଦଉଛେଁ, ଯେନ୍ଟାକି ଦେଖିକରି ଆପଣମାନେ ବହୁତ ମାତ୍ରାରେ ଦେଖିବେ ଯେ ମତେ ପଇସା ମିଲବା, ଭ୍ୟୁ ଯିବା, କଣ୍ଟେଣ୍ଟ ମିଲବା? ହେନ୍ତା ତ କିଛି ନାଇଁ। ମୋର୍ ଯାହା ବି ହେସି ମୁଇଁ ରିଅଲ୍ ରିଅଲ୍ କହିଦେସି, ଯେତେବେଲେ ଜାଣା ହେସି। ତ ମତେ ଏବେ ବି ଜଷ୍ଟ ଦୁଖୁଛି କି ଯଦି ମୁଇଁ ବାହାନା ମାରୁଛେଁ କି ଠକୁଛେଁ, କି ଭୂତ୍ ଆତ୍ମା ବୋଲିକରି ବି ଠକୁଥିତି, ଗୁଟେ ଅଲଗା କଥା। କି ରାତିରେ ଆମର୍ ଏନ ଯେନ୍ତା ଏରିଆ ଅଛି, ରାତି ନ ହେ ରଖ ଏଠାନ ଭୂତ୍। ଏବେ କଣ୍ଟେଣ୍ଟ କେତେ ଭଲ୍ ଚାଲୁଛି କହ ୟୁଟ୍ୟୁବରେ? ବହୁତ ମାତ୍ରାରେ ବସ୍ ଖାଲି ଭୂତ୍ର ଭ୍ଲଗ୍ ଆସୁଛି। ତ ମୁଇଁ ହେନ୍ତା ତ କିଛି ନାଇଁ କରବାର୍। ମୋର୍ ଯାହା ବି ପ୍ରୋବ୍ଲେମ୍ ହଉଛି, ମୁଇଁ ବସ୍ ଖାଲି ସେତେବେଲେ ମତେ ଲାଗଲା ଯେ ମୁଇଁ ପଚରାଲେ କେନ୍ କେନ୍ ଯଦି କିଛି ବି ଔଷଧ ମେଡିସିନ୍ କହେବେ, ମୋର୍ ଦାଁତ ଦରଜଟା ଭଲ୍ ହେବା ବୋଲିକରି ଭାବିକରି ହିଁ ମୋର୍ ଇଟା ପୁରା କଲା ହେଇଯାଇଛି, ଜାନିଛ। ଲବଙ୍ଗ ତେଲ୍ ନିଥରି ନିଥରି ଯେତେ ବୋତରେ ଦଉଛେଁ ମୁଇଁ, ଇଟା ପୁରା କଲା ହେଇଯାଇଛେ। ଆରୁ ଏଟା ପୁରା ସର୍ ପଡ଼ିଯାଇଛେ ମୋର୍। ଆର୍ ଭିତରେ କିନି ମୋର୍ ଇ ଦାଁତ୍, ଉପରର୍ ଦାଁତ୍, ଇ ଦାଁତ୍, ତିନିଟା ଦାଁତ୍ ମତେ ଦରଦ୍ ହଉଛେ। ଯେ ମୁଇଁ ଯଦି ବାହାନା କରମି କି ମୁଇଁ ଯାହା ବି କରମି, ମତେ କେନ ଆପଣମାନେ ପଇସା ଦେବେ କେଁ ଯେ ଯତ୍ନେ ହଁ ଧର୍ ବୋଲିକରି ଯେ ମୁଇଁ ବାହାନା ମାରମି କହ? ତ ହେନ୍ତା କିଛି ନାଇଁ ସେ, ହେନ୍ତା ବିଲକୁଲ ନାଇଁ କହେବେ। ଯାହାର ପ୍ରୋବ୍ଲେମ୍ ସେ ହିଁ ଜାନସି। ଦେଖବାର୍ ଲୋକ୍ ତ ବସ୍ ଦେଖିଦେସନ୍ ଆର୍ କହେବାର୍ ଲୋକ୍ କହିଦେସନ୍। କିଛି ରାଗ୍ ବି ନାଇଁ ହେବାର୍, ବସ୍ ଖାଲି ଯାହା ମୁଇଁ ହେଇଗଲା ଦେଖୁଛେଁ ହେଟା କହୁଛେଁ। ମୋର୍ ବ୍ଲୁଟୁଥ୍ କାହିଁ ପଡ଼ଲା ଗୋ? ଏ ଫୋନ୍ ଗୁଟେ ଗୁଟେ କରି ଆସୁଥିସି ଯେ ମୋର୍ ମୁଡ୍ କାନ୍ ଖରାପ୍ ହେଇଯାଏସି, ଜାନିଛ। ମତେ ଏନ୍ତା ଲାଗ୍ସି ଯେ ଘାଏ ଘାଏ ମୋବାଇଲ୍କେ ଚୁପି ଦେ, କେଚି ଦେ, ମୋବାଇଲ୍ ଭାଗି ଯିବ କାହିଁ ବାଗି ଲାଗ୍ସି। କସମ୍ ସେ ଭଗବାନ ସାକ୍ଷୀ ନାଇଁ ଠକବାର୍। ମତେ ବହୁତ ରାଗ୍ ଲାଗ୍ସି। ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଖାଲି ଫୋନ୍ ଆସୁଥିସି। ସକାଲୁ 30ଟା ଖଣ୍ଡେ ରିସିଭ୍ କରିଥିମି ନା ମୁଇଁ। କାଲି ତ ହେନ୍ତା ଫୋନ୍ ଉପରେ ଫୋନ୍ ଯେ ମୁଇଁ ମୋର୍ ସାଙ୍ଗକେ ଆର୍ ମୋର୍ ନନ୍ଦକେ କରି ମୁଇଁ ଟୋଟାଲି ଫୋନ୍ ନାଇଁ କରି, ଆଜ୍ ଫୋନ୍ କରିଛେଁ। ରହ ଟିକେ ଫୋନ୍ କରୁଛେଁ ବୋଲି ପାସରି ହେଇଗନି ସେଟା ବେଲବୁଡ଼ା ତକ୍। ଟିକେ ବସେ, ଧୁଇ କରି ଯାଏସି ଶାଗ୍, ତାପରେ କଥା। ଶାଗ୍ ବସେଇ ଦେସି ଆରୁ ଇନ ତ ଦେଖୁଛନ୍ ମୋର୍ ଭାତ୍ ହେଇଗଲାନା, ମାନେ ପଖାଲ୍ ହେଇଗଲାନା, ତ ଫିର୍ ଘୁଘୁରି ବି ନାଇଁ ହେବାର୍ ତାଲି ଏତ୍କି ବେଲ୍ ହେଲାନା, ତ ମୁଇଁ ଘୁଘୁରି ସିଝୁଥିବା ଆରାମସେ ସେ ଆଡ଼କେ, ଇଆଡ଼େ ମୁଇଁ ଶାଗ୍ ବସେଇ ଦେସି। ତ ପାତଲ୍ ଘଣ୍ଟା ଦୁଇ ଚାରିଟା ଏଖା ରଖିଦେଇଥିଲେ, ତ ହେଇ ପାତଲ୍ ଘଣ୍ଟାରେ ହିଁ କାମ୍ ଚଲଉଛେଁ। ତ ଇଟା ନୁନ୍ ପ୍ୟାକେଟ୍ଟେ ଆନି ଦେଇଥିଲା ଆୟୁ। ଆୟୁକେ ଏଖା ମୁଇଁ ଦୁକାନ୍ ପଠାସି, ସେ କିନି ବାରମ୍ବାର ପଠଉଥିଲେ କିନି ସେ କାନ୍ଦୁଥିସି। ମୁଇଁ ଆଘ ଯାଏଁ ଯେ କିନି ଏଖା ସଙ୍ଗେ ଲେଖି କରିନେମି ଆରୁ 2000, 3000, 4000ର ସାମାନ୍ ଏଖା ସଙ୍ଗେ ଆନି ପକାମି, ଲେକିନ୍ ଏବେ ଆୟୁ ଦୁକାନ୍ ଯାଇ ଜାନ୍ଲା ନା କିନି, ହେଥିର୍ ଲାଗି ମୁଇଁ ଗୁଟେ ଗୁଟେ କରି ପଠଉଥିସି। ନାଇଁ ହେଲେ କିନି ଅଂଶିକାକେ ବି ପଠାଲେ ସେ ବି ଯାଇକରି ଆନିଦେସି। ତ ଇନ ଅଲ୍ପ ଟିକେ ତେଲ୍ ଦେମି, ତାପରେ ଇନ ପିଆଜ୍, ଆରେ ଖୁଲି ବି ନି ହେବାର୍। ତ ଇଟା ବି କିନି ମୁଇଁ ହେଟାକେ ହିଁ ପଠାସି, ସବୁ ତେଲ୍, ନୁନ୍ ଯାହା ବି ଘିନବାର୍ ଥିସି ମୁଇଁ ସବୁ ଆୟୁକେ ଏଖା ପଠାସି। ତ ଶାଗ୍ ରାନ୍ଧମି ବୋଲିକରି ଇଟା ତେଲ୍ ଦେଇଦେନି, ତାପରେ ମିର୍ଚା ଦେଇଦେନି, ଆରୁ ପିଆଜ୍ ବି ଗୁଟେ ଦୁଇଟା ଏନ୍ତା କାଟି କରି ଦେଇଦେମି ବୋଲ ତ, ପିଆଜ୍ ନାଇଁ ଦେଲେ କେନ ଶାଗ୍ ଭଲ୍ ଲାଗ୍ସି କହ? ତ ଆଗ ମୁଇଁ ପିଢ଼ାରେ କାଟୁଥିଲି, ମତେ ଟିକେ ଭଲ୍ ନାଇଁ ଲାଗୁଥେ, ସେ ଯେନ୍ ଗଛ୍ ବାଗିଟା ନାଇଁ କେଁ ଉତ୍କି ଉତ୍କି ଯାଏସି କିନି, ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗୁଥେ। ଇଟା ଗୁଟେ ପ୍ଲାଇବୋର୍ଡ କିନି ଆୟୁ କେନୁ ଆନିଥିଲା ଯେ ମୁଇଁ ନାଇଁ ଜାନେ, ଲେକିନ୍ ବହୁତ୍ ଭଲ୍ କାଟି ହେସି। ତ ଏବେ ମୁଇଁ ପ୍ଲାଇବୋର୍ଡ ଯେନ୍ ପ୍ଲାଇବୋର୍ଡ କହେସନ୍ ନା, ନାଇଁ ନାଇଁ, ପ୍ଲାଇବୋର୍ଡ ନାଇଁ କହନ୍, ଇଟା କାଣା କହେସନ୍? ମାର୍ବଲ ପଥର କହେସନ୍। ମାର୍ବଲ ପଥରଟେ ଆନିଥିଲା, ତ ମାର୍ବଲ ପଥରରେ ହିଁ ଏବେ ମୁଇଁ କାମ୍ ଚଲଉଛେଁ। ତ ବସ୍ ମୁଇଁ ଦେଖ ଦାଁତ୍ ଦରଦର ମୁଇଁ ଆପଣମାନଙ୍କୁ ବାହାନା କର୍ମି ବେଲେ ମତେ କାଣା ମିଲବା କହ? ଯେନ୍ଟା ମୋର୍ ରିଅଲ୍ ଲାଇଫ୍ରେ ଘଟ୍ସି, ମୁଇଁ ସବୁ କିଛି ଆପଣମାନଙ୍କ ସାଙ୍ଗେ ସେୟାର୍ କରସି। ମୁଇଁ କିନି ଗୁଟେ ଭିଡ଼ିଓ ବନଉଛେଁ ବୋଲିକରି କେବେ ବି ମୁଇଁ ଭାବିକରି ମୁଇଁ ସକାଲୁ ଷ୍ଟାର୍ଟ ନାଇଁ କରେ। ମୁଇଁ ମୋର୍ କିନି ଲାଇଫ୍ ଷ୍ଟାଇଲ୍, ମୁଇଁ କେନ୍ତା ରହୁଛେଁ, ଜିଉଛେଁ, ଖଉଛେଁ, ପିନ୍ଧୁଛେଁ, ଉଡୁଛେଁ, ମୁଇଁ ସବୁ ଜିନିଷ୍ ଆପଣମାନଙ୍କ ସାଙ୍ଗେ ସେୟାର୍ କରସି। ମୁଇଁ ଇଟା ସେୟାର୍ ନାଇଁ କରେଁ ଯେ ଆଜି କାଣା କଣ୍ଟେଣ୍ଟ ବନାମି ଯେନ୍ଟା କି ଲୋକ୍ ଦେଖିବେ, ଆଏଜ୍ ମୁଇଁ କେନ୍ତା ଟାଇଟେଲ୍ ଦେମି ଯେ ଲୋକ୍ ଦେଖିବେ, କେନ୍ତା ଥମ୍ବନେଲ୍ ଲଗାମି ଲୋକ୍ ଦେଖିବେ। ମୁଇଁ ହେଟା ନି ଭାବେ, ମୁଇଁ ଖାଲି ଭାବସିଁ ଯେ କିନି ମୋର୍ ଲାଇଫ୍ ଷ୍ଟାଇଲ୍କେ ମୁଇଁ ସେୟାର୍ କର୍ମି ବୋଲିକରି। ତ ହେଥିର୍ଲାଗି ଯେତେବେଲେ ମୁଇଁ ଜାଣା ହେସି କିନି, ମୁଇଁ ହେତେବେଲେ ହେ ଜିନିଷ୍ଟା ମୁଇଁ ଆପଣମାନଙ୍କ ସାଙ୍ଗେ କଥା ମାଧ୍ୟମରେ ହଉ, ଭିଡ଼ିଓ ମାଧ୍ୟମରେ ହଉ, ମୁଇଁ ସେୟାର୍ କରିଦେସି। ଯେତେବେଲେ ମତେ ଜାଣା ସୋର୍ ଆସ୍ବା, ମୁଇଁ ହେଟା ବି ଆପଣମାନଙ୍କ ସାଙ୍ଗେ ସେୟାର୍ କରସି। ତ ଇନ ଗରମ୍ ପାଏନ୍ ଗୁଟେ ଗ୍ଲାସ୍ରେ ଜଷ୍ଟ ଟିକେ ବାକି ଥଣ୍ଡା ପାଏନ୍ ମିଶେଇ କରି ମୁଇଁ ଟିକେ ଟିକେ କରି ପିଉଛେଁ, କାରଣ ଦାଁତ୍ ଦରଦ୍ ଲାଗି କିନି ମୁଇଁ ପିଇ ନାଇଁ ପାରବାର୍, ଥଣ୍ଡା ପାଏନ୍ ତ ଟୋଟାଲି ନାଇଁ ପିଇ ପାରବାର୍। ତ ଇନ ପାତଲ୍ ଘଣ୍ଟା ନୁନ୍ ଦେଇଦେନି। ଶାଗ୍ ତ ଗୁଟେ କରେଇ ହେଇଯାଇଛେ, କେତେ ହେବା ଯେ କେଜାନି କହ। ବାକି କିନି ଖାଏଲେ ଭଲ୍ ଲାଗ୍ବା, କାରଣ ଦେଶୀ ଶାଗ୍ କିନି ଭଲ୍ ଲାଗ୍ସି ଏଖା। ତ ବସ୍ ସେଟା ଥିଲା କଥା। ଆରୁ ଇନ ଇଟା ପାଏନ୍ ପଝରି ଯାଇଛେ, ଶାଗ୍ ପୁରା ବିଲି ଆସ୍ଲା ନା, ସେ ସଙ୍ଗେ ପାତଲ୍ ଘଣ୍ଟା ବି ବିଲି ଯିବା। ଆଜି ଫେର୍ ଗୁଟେ ଗ୍ରୁପ୍ ଲୋନ୍ ଭରବାର୍ ଅଛି, ଲେକିନ୍ ଆଜିର୍ ପଇସା ଦେଇ କରି ଯାଇଛନ୍ ବଲ ତ ହେଥିର୍ଲାଗି ନି କାନ୍ଦନା ମୁଇଁ ଆପଣମାନଙ୍କ ସାମ୍ନାରେ। ତ ଇନ ଭରି ସାରଲା ପରେ କିନି ଇନ ସେ ଘୁଘୁରିଟା ବି ପରଝି ଦେସି, ଶାଗ୍ ବି ହେଇଗଲା ନା, ପରଝି ସାରଲା ପରେ ମୁଇଁ ଟିକେ ଖାଇ ବି ପକାମି। ମତେ ବହୁତ ପସନ୍ଦ ଜାନିଛ, ମତେ ବହୁତ ମାନେ ବହୁତ ପସନ୍ଦ ଏନ୍ତା ଘୁଘୁରି। ତ ଆମର୍ ଘର୍ ଯାଇଥିନୁ ଯେ ବି ପ୍ରାୟ ନେଇକେଁ ଘୁଘୁରି ବନା ହଉଥିଲା, ଆମର୍ ଘର୍ ଦେଲେ ବି ତ ହେନ୍ତା କହ କିନି। ତ ଇନ ତାପରେ ଅଳ୍ପ ଟିକେ ତେଲ୍ ଦେନି ଆର୍ ମିର୍ଚା ଲେସୁନ୍ ଦେଇକରି ପରଝି ଦେମି। ମତେ ସେ ଲେସିଙ୍ଗା ପତର୍ ପଞ୍ଚ ଫୁଟନା ଇଟା ମାନେ ଭଲ୍ ନାଇଁ ଲାଗେ ଏନ୍ତା ପରଝି କରି ଖାଇଲେ, ହେଥିର୍ ଲାଗି ମୁଇଁ ନାଇଁ ପରଝେ, ନାଇଁ ହେଲେ ତ ମୁଇଁ ବି ହେନ୍ତା ପରଝିତି। ଜିରା ଟିକେ ଭଲ୍ ଲାଗ୍ସି ଯେ ଜିରା ନାଇଁ ଦେନି ନା, ଜିରା କେ ଡବାତେ ଅଛେ, ଫେର୍ କେତେବେଲେ ତକ୍ ଟାମଡ଼ି ଯିମି ବେନି ଆରୁ। ତ ଇନ ତାପରେ ହେଇଗଲା ଘୁଘୁରି, ପରଝା ପୁରଝି କରିଦେସି, ତାପରେ ସରବା। ତ ରନ୍ଧା ବଢ଼ା ସରଲା, ଆଜିର ରନ୍ଧା ଘରୁ ଛୁଟକାରା ଗୁଟେ ପହରର୍ ଲାଗି। ଆର୍ ଛନକେ ଫେର୍ ପଶମା ରନ୍ଧା ଘରକେ। ରନ୍ଧା ଘରକେ ପଶବାକେ ହିଁ ଇଚ୍ଛା ନାଇଁ ଲାଗବାର୍, ଗହଦ୍ର ଲାଗି ଜାନିଛ। ତ ମୁଇଁ ଯେନ୍ତା ବନେଇ ସାରସି କିନି ଟିକେ କାଢ଼ି କରି ଖାଇ ପକାସି, ମତେ ଭଲ୍ ଲାଗ୍ସି କିନି ହେଥିର୍ଲାଗି ଗରମ୍ ଗରମ୍ ଖାଏଲେ। ତ ହେଥିର୍ଲାଗି ଟିକେ କାଢ଼ି କରି ଖାଇ ପକାସି। ତାପରେ ଖାଇଲି, ଖାଇ ସାରଲା ପରେ ଏବେକା କପଡ଼ା ଲତା ଚହତିମି ଜାନିଛନ୍। କାଲି ତ ଅଧା ଚହତି ଥିଲା, ଆପଣମାନଙ୍କୁ ଦେଖେଇଦିଏ, କାରଣ ଆଗର୍ ଭିଡ଼ିଓ ପଛେ ପଛର୍ ଭିଡ଼ିଓ ଆଗେ ହେଇଯାଇଛେ। ଛି, ମତେ ଭଲ୍ ନାଇଁ ଲାଗେ ଏନ୍ତା ହେଲେ। ଡିଲିଟ୍ କରିଦେମି ବୋଲି ଭାବୁଥିନି, ଫେର୍ ଭାବନି ଯେ ନାଇଁ, ମୋର୍ ପାଖେ ତ କିଛି କଣ୍ଟେଣ୍ଟ ବି ନାଇଁ ନା ରେ, ଭିଡ଼ିଓ ବି ନାଇଁ ନା ରେ, ଥାଉ ଥେଇ ଦିଅ ବୋଲିକରି ଭାବନି ଆର୍ କିନି ଇଟା ଫେର୍ ଦଉଛେଁ, କାଁ କର୍ମ କହ। ତ ଗାଁ ଯାଇକରି ଆସ୍ଲା ପରେ ଯେନ୍ କପଡ଼ା ଲତା ଥିଲା, କେନ୍ଟା ବି ମୁଇଁ ଚହତି ନାଇଁ ଥିନି, ଏବେ ସବୁକେ ଚହତା ଚୁହତି କର୍ମି। ଆରୁ ଦେବ୍ କହୁଥିଲେ ଯେ କିନି ମୁଇଁ କାହିଁ ବି ନାଇଁ ଯାଇଥାଇ, ମୁଇଁ ତ ଖାଲି ଘରେ ଥାଏଁ ନା। ତିନ୍ଟା ସାର୍ଟ, ତିନ୍ଟା ପ୍ୟାଣ୍ଟ, ଫେର୍ ଘର୍ ବାହାରେ ଯେତେ ଅଛେ ତ ଅଛେ, ସବୁ କପଡ଼ା ଲତା ବାହାର୍ କରିଥିଲେ। ବସ୍ ଖାଲି ହ୍ୱାଇଟ୍ ସାର୍ଟ ଆର୍ ହ୍ୱାଇଟ୍ ଜିନ୍ସ ଦୁଇଟା ବାହାର୍ ନାଇଁ କରିଥେ, ବାକି ସବୁ ବାହାର୍ କରିଥିଲେ। ଆରୁ ଏତେ ଛଡ଼ାଲା ପରେ କିନି ମୋର୍ ପରଫ୍ୟୁମ୍ର ବାସ୍ନା କିନି ଏବେ ବି ନାଇଁ ଯିବାର୍ ତାଲି। ପରଫ୍ୟୁମ୍ କୁଟକୁଟା ତେଲ୍ ମାରିକରି ବିଚରା ନାଇଁ କେଁ ବାବୁ ସାହେବ୍ ବନିକରି ରାଏତ୍ ରାଏତ୍ ଭର୍ ବୁଲି ଯାଉଥିଲେ। ଆର୍ କହେସନ୍ ଯେ କିନି ନାଇଁ, ମୁଇଁ ତ କାହିଁ ବି ନାଇଁ ଯାଉଥାଇ, ମୁଇଁ ତ ଖାଲି ଘରେ ଥାଏଁ। ସତେ ଘରେ ଥିଲା ଲୋକ୍, ମୁଇଁ ଆର୍ ଜାନ୍ସି କେଁ ବଇନି। ମାନେ ପିଲାମାନେ ଯାହିଁ ଗଲେ ବି କିଛି ଥିର୍ ରୋକ୍ ଟୋକ୍ ନାଇଁ, ଟୁକିଲ୍ ମାନକେ ସବୁଥିର୍ କାଏଁ ଯେ ରୋକ୍ ଟୋକ୍ ଥିସି। ସେ ମା ଘର୍ ଥି ବଲବେ ଯେ ତୋର୍ ଶାଶ୍ ଘରକେ ଗଲେ ବୁଲବୁ, ତୋର୍ ଶାଶ୍ ଘରକେ ଗଲେ ଇଟା ପିନ୍ଧବୁ, ତୋର୍ ଶାଶ୍ ଘରକେ ଗଲେ ହେଟା କରବୁ। ମତେ ଖାସ୍ କରି କୁହା ହେଇଛେ ବଲ ତ, ମୁଇଁ ଲୋକର୍ କଥା ତ ନାଇଁ ଜାନେ। ଆରୁ ଶାଶ୍ ଘରକେ ଆସ୍ଲା ପରେ ତୁଇ ଇଟା ପିନ୍ଧବୁ, ତୁଇ ହେଟା ପିନ୍ଧବୁ, ତୁଇ ହେଟା ଖାଏବୁ, ତୁଇ ହେଟା କରବୁ। ମତେ କିନି ମୋର୍ ଶାଶ୍ କାଏଁ ବଲବେ, ବାହାରଟା କିଛି ବି ନାଇଁ ଖାଏବୁ, ଜାଣା ଖାଏବାର୍ ଅଛି କିନି ଘରେ ବନେଇ କରି ଖାଏବୁ। ହଁ ତ ବନେଇ ଦିଅ ହେନ୍ତା ହେଲେ, ମୁଇଁ ତ ଜାନେ ନାଇଁ ତ କେନ୍ତା କରି ବନାମି ବେଲେ, ନାଇଁ ଜାନୁ ହେଲେ ନି ଖା। ହେ ପକୋଡ଼ି ଦୁଇଟା ଆର୍ ହେ ଗୁଲଗୁଲା ଦୁଇଟା ଖାଲି ଖେଇକରି ଲୋକର୍ ଜିନ୍ଦେଗି ଯାଏସି। ହଁ, ଆଜି ଟାଇମ୍ ନାଇଁ ନା, ଆର୍ କେବେ ଗୁଟେ ଆପଣମାନଙ୍କର ସାଙ୍ଗେ ଭିଡ଼ିଓରେ ସେୟାର କରମି।